ନମସ୍କାର, ନମସ୍କାର, ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କୁ ଶୁଭ ସକାଳ। ଆଜି ଆମେ ଏଇଟା କେନ୍ ଗାଁ ଯାଇଥିନୁ ବାବା? ଏଇଟା ଖୁଜେରବାହାଲ ଯାଇଥିନୁ। ଖୁଜେରବାହାଲ, ଭାଲୁମୁଣ୍ଡା ପାଖେ ପ୍ରୋଗ୍ରାମ କନୁ। ବହୁତ ବଢ଼ିଆ ହେଲା ପ୍ରୋଗ୍ରାମ। ଇହାଦେ ଗାଧା ପାଧା କନୁ, ଆମର ଏଇଟା ଅର୍ଗାନ ମାଷ୍ଟର ବସିଛନ୍, ସେଟା ଆମର ତାସା ବାଲା ମାମୁ ବସିଛନ୍, ତାପରେ ସନି ଭାଇ ଉପରେ ବସିଛେ, ଆମର ଡୋଲେ ବାବା ବସିଛନ୍ ଇନ। ତାପରେ ଆମର ଶ୍ୟାମ ଦା ତ ସବୁଦିନ ଖାଲି ଝୁରମୁର ହଉଛନ୍ ନା ଖାଲି। ତ ଆଜି ଆମେ ଯିମା ରାଜଖଡ଼ିଆର ପାଖେ ଦୁହେଲପଡ଼ା, ସରି, ବଡ଼ଦୁହେଲ ଗାଁକେ। ଆଉ ପ୍ରୋଗ୍ରାମ କର୍ମା ମହାଲକ୍ଷ୍ମୀ ପୂଜା ଉପଲକ୍ଷେ। ତ ସମସ୍ତେ ଯେତେ ବି ଖରିଆର ଏରିଆର ଦର୍ଶକ ବନ୍ଧୁ, ମୋର ଖରିଆର, ଆମର ଖରିଆର, ଆମର ଖରିଆର। ତ ସମସ୍ତେ ଭଲ ପାଏସନ୍ ମା ବେଞ୍ଜାବେନ ଦଣ୍ଡ ନୃତ୍ୟ କେ ବୋଇଲେ ସମସ୍ତେ ଦେଖି ଆସବେ, ପ୍ରୋଗ୍ରାମର ଉପଭୋଗ କରବେ, ଫୁଲ ଏନ୍ଜୟ କର୍ମା। ଆଉ ପ୍ରଭୁ ଜଗନ୍ନାଥଙ୍କର ଭଜନ ଗୁଟେ ଗାଏମି ଆର୍ ଆପଣମାନକେ ଶୁଣାମି। ଭଲ ଲାଗଲେ କମେଣ୍ଟରେ ଜଣାବେ। ଆମର ଦୁଲେ ବାବା ଟିକେ ଫଟାବେ, ହେଲା। ଆରେ ଯିମି ଯିମି ବୋଲି ଯାଇ ନାଇଁ ପାରୁଛେଁ, ଆରେ ତୋର ନୀଳାଚଳର ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଆରେ ଯିମି ଯିମି ବୋଲି ଯାଇ ନାଇଁ ପାରୁଛେଁ, ଯିମି ଯିମି ବୋଲି ଯାଇ ନାଇଁ ପାରୁଛେଁ, ତୋର ନୀଳାଚଳର ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଆରେ ବଛରକେ ଥରେ ତୋର ରଥ ଯାତରା, ଲାଗିଛେ ଛେରା ପହଁରା। ଲା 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 ଲା। ଆରେ ତିନି ଭାଇ ବହେନ ରଥେ ବସିଥିଲେ, ଜଲୁଛେ ହସି ଚେହେରା। ତୋର ରଥ ଘିଚା ମଜା କିଏ କହି ପାରବା, ମାଗିଥିଲେ ଦେଖିନି ରଥକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ଏ ଜଗା ନେ ରେ, ନେ ରେ, ନେଇ ଯା ତୋର ପୁରୀ ଧାମକେ। ତ ଦର୍ଶକ ବନ୍ଧୁ, ସମସ୍ତେ ଆସବେ ରାଜଖଡ଼ିଆର ପାଖେ ଆମର ବଡ଼ଦୁହେଲ ଗାଁକେ। ଆର୍ ପୂଜା କର୍ମା, ମସ୍ତି କର୍ମା, ଫୁଲ ଏନ୍ଜୟ କର୍ମା। କମେଣ୍ଟରେ ଜଣାବେ। ଆଉ ମୁଇଁ ବୋଲମି, ଆମର ପ୍ରୋଗ୍ରାମ ଆପଣମାନଙ୍କୁ କେନ୍ତା ଲାଗ୍ସି। ଆଉ ଯିଏ ବି ନୂଆ କରି ରାଧା ରମାକାନ୍ତ ଅଫିସିଆଲକେ ଆସିଛନ୍ ବୋଇଲେ ସବସ୍କ୍ରାଇବ କରବେ। ଆଉ ଆମର ଗାଡ଼ି ଚାଲଲା ନା, ଇହାଦେ ସାଉଣ୍ଡ କ୍ଲିୟର ନାଇଁ ଆସେ। ରଖୁଛେ ଭାଇ, ସମସ୍ତଙ୍କୁ ନମସ୍କାର, ଶୁଭ ବିଦାୟ।